ଜୁହାର, ଜୟ ମା ସମଲେଇ। ମୁଇଁ ସଙ୍ଗୀତା ଆପଣମାନକର୍ ଲାଗି ଫେର୍ ଥରେ ଆଉ ଗୁଟେ ନୂଆ ଭିଡିଓଟେ ନେଇକରି ଆସିଛେଁ, ଯେନ୍ଟା କି ଆପଣମାନକୁ ଇ ଭିଡିଓରେ ଦେଖବାର୍ କେ ମିଲବା ସମ୍ବଲପୁରୀ ଅରିଜିନାଲ୍ ବ୍ଲାଉଜ୍ ପିସ୍ ୱାର୍କ ବାଲା ପାଟ ମିଲନ ସପ୍ଟା ଉପରେ ସମ୍ବଲପୁରୀ ଶାଢ଼ୀ, ପିଓର କଟନ୍, 6 ବର୍ଡର ଉପରେ, 8 ବର୍ଡର ଉପରେ, ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ମିକ୍ସ ପାଟ ଶାଢ଼ୀ ଆପଣମାନକୁ ଇ ଭିଡିଓରେ ଦେଖବାର୍ କେ ମିଲବା। ତ ଭିଡିଓଟା ସ୍କିପ୍ ନାଇଁ କରବେ, ଭିଡିଓଟା ଲାଷ୍ଟ ତକ୍ ଦେଖବେ। ଆଉ ଯେନ୍ମାନେ ବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କେ ନୂଆ ଆସିଛନ୍, ଯେନ୍ମାନେ ନୂଆ ଦେଖୁଛନ୍, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଦେଖୁନ୍, ଇଟା ମିଲନ ସପ୍ଟା ଉପରେ ଅଛେ, 6 ବର୍ଡର ଉପରେ ଆସବା ଇ ସମ୍ବଲପୁରୀ ଶାଢ଼ୀଟା। ବଢ଼ିଆ ୟୁନିକ୍ ଡିଜାଇନଟେ, ୟୁନିକ୍ କଲେକ୍ସନଟେ। ଦେଖୁନ୍, ହାଫ୍ ହାଫ୍ ଡିଜାଇନ ଉପରେ ଆସବା। ଦେଖୁନ୍, ଇଟା ଦେଖୁନ୍, ଡବଲ ବର୍ଡର ଉପରେ ସମ୍ବଲପୁରୀ ଅରିଜିନାଲ ପାଟ, ଯେନ୍ଟା କି ମାଛ border, double border, blouse piece work ବାଲା ଆପଣମାନେ ଏଇଥିରେ ପାଇଯିବେ। ରେଡ୍ କଲର୍ ଆଉ ମେହେନ୍ଦି କଲର୍ କମ୍ବିନେସନ୍ ଉପରେ ଅଛେ ତାର କଲର୍ କମ୍ବିନେସନଟା ଦେଖୁନ୍। ଇଟା ତ ଗୁଟେ ଆଉ ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀଟେ। ଦେଖୁନ୍, କେତେ ବଢ଼ିଆ ଡିଜାଇନ ହେଇଛେ, ୱାଓ, ପୁରା ଗର୍ଜସ୍ ଡିଜାଇନଟେ ହେଇଛେ। ମିଲନ ସପ୍ଟା ଉପରେ ଡବଲ ମାନେ ଟ୍ରିପଲ ସପ୍ଟା ଅଛେ, 6 ବର୍ଡର ପାଇଯିବେ ଏଇଥିରେ। ପୁରା ଗୋଲ ଗୋଲ ସମ୍ବଲପୁରୀ ଫୁଲ୍ ଅଛେ। ଦେଖୁନ୍, ପୁରା ସପ୍ଟା ଉପରେ କେତେ ଗର୍ଜସ୍ ଡିଜାଇନଟେ ହେଇଛେ। ତାର ବଡି ସାରା ପୁରା ହାଫ୍ ହାଫ୍ ଡିଜାଇନ ଉପରେ ଅଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ପୁରା ଫିନିସିଂ କାମ ହେଇଛେ ସମ୍ବଲପୁରୀରେ, ପୁରା ଫାଇନ୍ କପଡ଼ାରେ। ଦେଖୁନ୍, ଏଟା ବି ଦେଖୁନ୍, ଗୁଟେ ନର୍ତ୍ତକୀ ଡିଜାଇନର ସମ୍ବଲପୁରୀ ମିକ୍ସ ପାଟଟେ। ଆଉ ଦେଖି ପାରୁଥିବେ କେତେ ସୁନ୍ଦର କଲରଟେ ଆଉ ତାର ଡିଜାଇନଟା କେତେ ସୁନ୍ଦର ଲାଗୁଛେ। ଆପଣମାନେ ଦେଖି ପାରୁଥିବେ, ବଢ଼ିଆ କଲେକ୍ସନଟେ। ଏଟା ବି ଦେଖୁନ୍, ପ୍ଲେନ୍ ଧଡ଼ି ଉପରେ ନର୍ତ୍ତକୀ ଡିଜାଇନ ହେଇଛେ ଆଉ ଏଟା ଗୁଟେ ମିକ୍ସ ପାଟ ଆଏ। କେତେ ସୁନ୍ଦର କଲେକ୍ସନଟେ ଦେଖୁନ୍ ଏଟା। ବଢ଼ିଆ ସମ୍ବଲପୁରୀ ମିକ୍ସ ପାଟଟେ, ବହୁତ ସୁନ୍ଦର ଲାଗୁଛେ ତାର ଡିଜାଇନଟା। ଇଟା ଦେଖୁନ୍ ତ, ବକ୍ସ ସପ୍ଟା ଉପରେ ଆଉ ରେଡ୍ କଲର୍ ଆଉ ବ୍ଲାକ୍ କଲର୍ କମ୍ବିନେସନ୍ ଉପରେ ଅଛେ ଇ ପାଟଟା, ସରି, ପିଓର କଟନ୍ ସମ୍ବଲପୁରୀ ଶାଢ଼ୀଟା। ଏଇଟା ପିଓର କଟନ୍ ସମ୍ବଲପୁରୀ ଶାଢ଼ୀ ଏଇଟା। ଦେଖୁନ୍, ଇତାର ବ୍ଲାଉଜ୍ ପିସ୍ ବି ଆପଣମାନେ ପାଇଯିବେ। ବକ୍ସ ସପ୍ଟା ଉପରେ, ମିଲନ ସପ୍ଟା ଉପରେ ଅଛି ଇ ସମ୍ବଲପୁରୀ ଶାଢ଼ୀଟା, ପିଓର କଟନ୍। ଦେଖୁନ୍, କେତେ ସୁନ୍ଦର ଡିଜାଇନଟେ ହେଇଛେ ତାର ବଡିରେ। ତ ଦେଖୁନ୍, କେତେ ଫିନିସିଂ କାମ ହେଇଛେ ଏଥିରେ। ଦେଖୁନ୍ ଆପଣମାନେ, ବହୁତ ବଢ଼ିଆ ବଢ଼ିଆ ଫୁଲ୍ ପାଇଯିବେ ତାର ବଡିରେ। ଏଇଟା ବି ଦେଖୁନ୍, ଆଉ ଗୁଟେ ସମ୍ବଲପୁରୀ ଶାଢ଼ୀ, ଡବଲ ବର୍ଡର କାମ ହେଇଛେ ଏଥିରେ, ପୁରା ଲାଇନିଂ କାମ ହେଇଛେ ଡବଲ କଲର୍ ଉପରେ। ଦେଖୁନ୍, କେତେ ବଢ଼ିଆ କଲେକ୍ସନଟେ। ଏଇଟା ବି ଆପଣମାନେ ଦେଖୁନ୍, 6 ବର୍ଡର ପାଇଯିବେ। ବଢ଼ିଆ କଲରଟେ ସମ୍ବଲପୁରୀ ଶାଢ଼ୀଟେ, ମାଛ ବର୍ଡର ପାଇଯିବେ ଏଥିରେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ତାର ଡିଜାଇନଟା। ତ ଦେଖୁନ୍, ପୁରା ଲାଇନିଂ କାମ, ପୁରା ବାନ୍ଧ କାମ ଉପରେ ଅଛେ ଏଇ ସମ୍ବଲପୁରୀ ଶାଢ଼ୀଟା। ପୁରା ଦେଖୁନ୍, ପୁରା ପାଖୁ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ପିନ୍ଧବାର୍ କେ ବି ବହୁତ ବଢ଼ିଆ ଲାଗବା। ଦେଖୁନ୍, କେତେ ସୁନ୍ଦର ଡିଜାଇନଟେ ହେଇଛେ। ଏଇଟା ବି ଦେଖୁନ୍, ମିଲନ ସପ୍ଟା ଉପରେ 6 ବର୍ଡର ଉପରେ ଆସବା, ବ୍ଲାକ୍ କଲର୍ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଆଏବା ଏଇ ଶାଢ଼ୀଟା। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆଉ ରେଡ୍ କଲର୍ ତାର ଆଞ୍ଚଲ ପାଇଯିବେ ଆଉ ରେଡ୍ କଲର୍ ତାର ବ୍ଲାଉଜ୍ ପିସ୍ ବି ଏଥିରେ ଆପଣମାନେ ପାଇଯିବେ। ମିଲନ ସପ୍ଟା ଉପରେ ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ତାର ଡିଜାଇନଟା। ବଡି ସାରା କେତେ ସୁନ୍ଦର ଡିଜାଇନ ହେଇଛେ, ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଆପଣମାନେ ଦେଖିପାରୁଥିବେ, ବଢ଼ିଆ କଲେକ୍ସନଟେ ଏଇଟା ବି ହେଇଛେ। ଦେଖୁନ୍, ଏଇଟା ତ ଦେଖୁନ୍, ଟେରାକୋଟା ଡିଜାଇନ ଉପରେ ପୁରା ଫୁଲ୍ ବଡିରେ ଟେରାକୋଟା ଡିଜାଇନ ହେଇକରି ଘର ଡିଜାଇନ ହେଇଛେ ଏବଂ ଡବଲ କଲର୍ ଉପରେ ଅଛେ ଏଇ ସମ୍ବଲପୁରୀ ଶାଢ଼ୀଟା। ପୁରା ବଢ଼ିଆ କଲେକ୍ସନଟେ। ଦେଖୁନ୍, ତାର ଆଞ୍ଚଲ ତ ଦେଖୁନ୍, କେତେ ଗର୍ଜସ୍ ଡିଜାଇନଟେ ହେଇଛେ ଯେ। ଦେଖିପାରୁଥିବେ ଆପଣମାନେ, କେତେ ସୁନ୍ଦର ଲାଗୁଛେ ଏଇ ଶାଢ଼ୀର। ଆଉ ପୁରା ଚଉଡ଼ା ବର୍ଡର ଉପରେ ଅଛେ, ମାଛ ବର୍ଡର ଏଇଟା, ପୁରା ଚଉଡ଼ା ଚଉଡ଼ା ବର୍ଡର ଉପରେ ଅଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ତାର କଲେକ୍ସନଟା ଯେ, ବହୁତ ସୁନ୍ଦର କଲେକ୍ସନଟେ ହେଇଛେ, ଦେଖିପାରୁଥିବେ। ଏଇଟା ବି ଦେଖୁନ୍, ଗୁଟେ ସମ୍ବଲପୁରୀ ଶାଢ଼ୀ, ପିଓର କଟନ୍, ବଢ଼ିଆ କଲେକ୍ସନଟେ ଏଇଟା ବି ଦେଖିପାରୁଥିବେ। ଆଉ ବଢ଼ିଆ କଲର୍ କମ୍ବିନେସନ୍। ଏଇଟା ବି ଆପଣମାନେ 6 ବର୍ଡର ଉପରେ ପାଇଯିବେ। ଦେଖୁନ୍, ଏଇଟା ତାର ଆଞ୍ଚଲ ଏ, କେତେ ବଢ଼ିଆ କାମ ହେଇଛେ। ଆଉ ଏଇଟା ତାର ବଡି କାମ ଦେଖୁନ୍, ପୁରା ହାଫ୍ ହାଫ୍ ଡିଜାଇନ ପୁରା ଅଛେ, ସୁନ୍ଦର କାମ ହେଇଛେ। ଦେଖିପାରୁଥିବେ, କେତେ ବଢ଼ିଆ କଲରଟେ ଆଉ କେତେ ବଢ଼ିଆ ସମ୍ବଲପୁରୀ ଶାଢ଼ୀଟେ। ଏଇଟା 6 ବର୍ଡର ଉପରେ, ମାଛ ବର୍ଡର ଉପରେ ପାଇଯିବେ ଆପଣମାନେ। ତା ଦେଖୁନ୍, ତା ଧଡ଼ିର କାମ। ଏଇଟା ବି ଗୁଟେ ଡବଲ ସପ୍ଟା, ଡବଲ ମିଲନ ଉପରେ 6 ବର୍ଡର ସମ୍ବଲପୁରୀ ଶାଢ଼ୀଟେ। ଏଇଟା ବି ରାମା ଗ୍ରୀନ୍ ଆସବା ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଆଏବା ଏଇ ଶାଢ଼ୀଟା। ଦେଖୁନ୍, ମୟୂର ଆଞ୍ଚଲ ପାଇଯିବେ ଆପଣମାନେ ଏଇଥିରେ। ଆଉ ଏଇଥିରେ ଫୁଲ୍ ବର୍ଡର ପାଇଯିବେ, ଏଇଥିରେ ମାଛ ବର୍ଡର ନାଇଁନ। ଆଉ ଡିଜାଇନର ସପ୍ଟାଟେ ଏଇଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ସୁନ୍ଦର କଲରଟେ ହେଇଛେ, ବହୁତ ବଢ଼ିଆ କଲରଟେ ଆଉ ବହୁତ ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀଟେ। ଦେଖୁନ୍, କେତେ ବଢ଼ିଆ ଗର୍ଜସ୍ ଡିଜାଇନଟେ ହେଇଛେ, ନୂଆ ନୂଆ କଲେକ୍ସନ୍ ଆସିଛେ। ଦେଖୁନ୍, ଏଇଟା ଗୁଟେ ବି ଡବଲ ସପ୍ଟା ଉପରେ ଡବଲ୍, ମାନେ ଡବଲ୍ ମିଲନ୍ ସପ୍ଟା ଉପରେ ସିକ୍ସ ବର୍ଡର ଇଟା ବି ପଲେଇ ଆଇବା। ଦେଖୁନ୍, ପୁରା କେତେ ସୁନ୍ଦର କାମ୍ ହେଇଛେ ତାର୍ ଆଁଚଲ୍ ତ। ଦେଖୁନ୍, ପୁରା ମସ୍ତ ଲାଗୁଛେ ଦେଖବାର୍ କେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ ସମ୍ବଲପୁରୀ ଶାଢ଼ୀଟା। ବଢ଼ିଆ କଲେକ୍ସନଟେ ଇଟା ବି ହେଇଛେ। ଇଟା ଦେଖୁନ୍, ସମ୍ବଲପୁରୀ ମିକ୍ସ ପାଟ, ବଢ଼ିଆ କଲର୍ କମ୍ବିନେସନଟା ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ଇଟା ପୁରା ବଢ଼ିଆ ଫିନିସିଂ କାମ୍ ହେଇଛେ, ବାନ୍ଧ କାମ୍ ଉପରେ ଆଇବା, ନର୍ତ୍ତକୀ ଡିଜାଇନ ମାନେ ହେଇଛେ ଦେଖୁନ୍। ଆଉ ଇଟା ଗୁଟେ ଦେଖୁନ୍, ସମ୍ବଲପୁରୀ ଶାଢ଼ୀ, ପୁରା ମିଲନ୍ ସପ୍ଟା ଅଛେ, ନର୍ତ୍ତକୀ ଡିଜାଇନ ମାନେ ଅଛନ୍, ପୁରା ସିକ୍ସ ବର୍ଡର ଉପରେ ଇଟା ବି ପାଇଯିବେ। ବଢ଼ିଆ କଲେକ୍ସନଟେ ରାମା ଗ୍ରୀନ୍ ଉପରେ ଆଉ ବ୍ଲୁ କଲର୍ କମ୍ବିନେସନ ଉପରେ ଅଛେ। ଆଉ ପୁରା କଲର୍ଟା ତ ଦେଖୁନ୍, କେତେ ଗର୍ଜସ୍ କଲର୍ ହେଇଛେ, ପିନ୍ଧବାର୍ କେ ବି ବହୁତ ସୁନ୍ଦର ଲାଗ୍ବା ଦେଖୁନ୍। ଏଟା ବି ଦେଖୁନ୍, ଡବଲ୍ ମିଲନ୍ ସପ୍ଟା, ଡିଜାଇନର ସପ୍ଟା ଉପରେ ରାମା ଗ୍ରୀନ୍ ଆଉ blue colour half half design six border ଉପରେ ପାଇଯିବେ ଇ ସମ୍ବଲପୁରୀ ଶାଢ଼ୀଟା। ଏଥିରେ ମୟୂର ଆଁଚଲ୍ ବି ପାଇଯିବେ ଆପଣମାନେ। ଦେଖୁନ୍, କେନ୍ତା ବଢ଼ିଆ କାମ୍ ହେଇଛେ, ଟେରାକୋଟା ଡିଜାଇନ ଉପରେ ଅଛେ ପୁରା ବଡି ସାରା। ଆଉ ଏଟା ବି ଦେଖୁନ୍, ଗୁଟେ ସମ୍ବଲପୁରୀ ମିକ୍ସ ପାଟ, ବଢ଼ିଆ କଲର୍ଟେ ଆଉ ବଢ଼ିଆ ଡିଜାଇନଟେ ବି ହେଇଛେ। ବହୁତ ମନ୍ଦିର ଡିଜାଇନ ହେଇଛେ, ଟେରାକୋଟା ଡିଜାଇନ, ରାଉଣ୍ଡିଂ ଉପରେ କାମ୍ ହେଇଛେ। ତାର ଆଁଚଲ୍ ତ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ବଢ଼ିଆ କଲେକ୍ସନଟେ ଏଟା ବି ହେଇଛେ, ନୂଆ ଡିଜାଇନଟେ। ଏଟା ବି ଦେଖୁନ୍, ହେଇ ସେମ୍ କଲର୍ ଉପରେ ଆଉ ଗୁଟେ ଅଲଗା ଡିଜାଇନଟେ, ହେଇ ଟେରାକୋଟା ଡିଜାଇନ, ଘର ଡିଜାଇନ, ଆଉ ଅଲଗା ଡିଜାଇନ ବି ଅଛେ। ଦେଖୁନ୍, ଏଟା ତାର ବଢ଼ିଆ କଲର୍ଟେ, ସୁନ୍ଦର ଡିଜାଇନଟେ ହେଇଛେ, ବଢ଼ିଆ। ଏଟା ଗୁଟେ ଦେଖୁନ୍, ଏଟା ବି ଗୁଟେ ହେଇ ପୁରା ଦିଲ୍ ଡିଜାଇନ ଉପରେ ତିନିଟା ଧଡ଼ି ଉପରେ ଆସବା, ପୁରା ମିଲନ୍ ସପ୍ଟା ଶାଢ଼ୀ। ଏଟା ବି ପୁରା ହାଫ୍ ହାଫ୍ ଡିଜାଇନ ଅଛେ, ଡବଲ୍ କଲର୍ ଉପରେ ଅଛେ। ଆଉ ତାର ଆଁଚଲଟା ଆସବା ରେଡ୍ କଲର୍, ଆଉ ବ୍ଲାଉଜ୍ ପିସ୍ ବି ଆପଣମାନେ ଏଇଥିରେ ରେଡ୍ କଲର୍ ପାଇଯିବେ। ଦେଖୁନ୍, କେତେ ସୁନ୍ଦର କଲେକ୍ସନଟେ ଏଇଟା। ଇଟା ବି ଗୁଟେ ଦେଖୁନ୍, ସମ୍ବଲପୁରୀ ମିକ୍ସ ପାଟ ଆଏ। କେତେ ବଢ଼ିଆ କାମ୍ ହେଇଛେ ଏଇ ସମ୍ବଲପୁରୀ ମିକ୍ସ ପାଟଟା, କେତେ ବଢ଼ିଆ ଡିଜାଇନ ତାର ବଡିରେ ଅଛେ। ଇଟା ବି ଗୁଟେ ଗ୍ରୀନ୍ କଲର୍, ପୁରା ଡବଲ୍ ବର୍ଡର ଉପରେ ଅଛେ ଏଇ ସମ୍ବଲପୁରୀ ମିକ୍ସ ପାଟଟା। ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ ତାର ଆଁଚଲରେ, ବହୁତ ସୁନ୍ଦର ଲାଗୁଛେ ଦେଖବାର୍ କେ। ବହୁତ ବଢ଼ିଆ କଲେକ୍ସନଟେ ଇଟା ବି। ଦେଖୁନ୍, ବଢ଼ିଆ କଲେକ୍ସନଟେ, ଭଲ୍ ଲାଗୁଛେ ଦେଖବାର୍ କେ। ଆଉ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଇଟା ଗୁଟେ ଦେଖୁନ୍, ବଢ଼ିଆ ୟୁନିକ୍ କଲର୍ଟେ, ବଢ଼ିଆ ୟୁନିକ୍ ଡିଜାଇନ, ସମ୍ବଲପୁରୀ ମିକ୍ସ ପାଟଟେ, ବଢ଼ିଆ ଲାଗୁଛେ ଦେଖବାର୍ କେ ବି, ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଇଟା ବି ଦେଖୁନ୍, ଆଉ ଗୁଟେ ସମ୍ବଲପୁରୀ ମିକ୍ସ ପାଟ ଆଏ, ଗ୍ରୀନ୍ କଲର୍ ଉପରେ ଆସବା ଇ ସମ୍ବଲପୁରୀ ମିକ୍ସ ପାଟଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତାର ଆଁଚଲ୍ ଡିଜାଇନଟା ତ ସୁନ୍ଦର ଲାଗୁଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ବଢ଼ିଆ ୟୁନିକ୍ କଲର୍ଟେ। ଇଟା ବି ଦେଖୁନ୍, ପୁରା ଲାଇନିଂ କାମ୍ ହେଇଛେ ସପ୍ଟା ଡିଜାଇନ ଉପରେ, ପୁରା ବଢ଼ିଆ କଲର୍ଟେ ହେଇଛେ। ଦେଖୁନ୍, ପୁରା ବ୍ଲୁ କଲର୍ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଆଏବା, ଚକ୍ର ଡିଜାଇନ ହେଇଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ବହୁତ ସୁନ୍ଦର କଲେକ୍ସନଟେ ଇଟା ବି ହେଇଛେ। ଇଟା ବି ଦେଖୁନ୍, ଟେରାକୋଟା ଡିଜାଇନ ଉପରେ ପର୍ପଲ୍ କଲର୍ର ଆସିଯିବା ଏଇ ସମ୍ବଲପୁରୀ ମିକ୍ସ ପାଟଟା। କେତେ ବଢ଼ିଆ କାମ୍ ହେଇଛେ, ଆପଣମାନେ ଦେଖୁନ୍, କେତେ ସୁନ୍ଦର ଡିଜାଇନ ହେଇଛେ ତାର ଆଁଚଲଟା। ଏଟା ବି ଦେଖୁନ୍, ତାର ବଡିଟା ବହୁତ ସୁନ୍ଦର କାମ୍ ହେଇଛେ। ଇଟା ବି ଦେଖୁନ୍, ରାନୀ କଲର୍ ଉପରେ ଆସବା ଇ ସମ୍ବଲପୁରୀ ମିକ୍ସ ପାଟଟା। ବଢ଼ିଆ କଲର୍ଟେ, ବଢ଼ିଆ କଲର୍ କମ୍ବିନେସନଟେ। ଗ୍ରୀନ୍ କଲର୍ ଉପରେ ପାଇଯିବେ ଆପଣମାନେ ତାର ଆଁଚଲ୍, ଆଉ ପୁରା ବଡି ସାରା ଆପଣ ରାନୀ କଲର୍ ପାଇଯିବେ। ଇଟା ଦେଖୁନ୍, ୟେଲୋ କଲର୍ ଉପରେ ଆଉ ବଢ଼ିଆ ବ୍ଲାକ୍ କଲର୍ ଉପରେ ସିକ୍ସ ବର୍ଡର ଉପରେ ଆସବା ଇ ସମ୍ବଲପୁରୀ ପାଟଟା, ସରି, ସମ୍ବଲପୁରୀ ପିଓର କଟନ୍ ସମ୍ବଲପୁରୀ ଶାଢ଼ୀଟା। ଏଥିରେ ଆପଣମାନେ ବହୁତ ସୁନ୍ଦର ଡିଜାଇନ ବ୍ଲାଉଜ୍ ପିସ୍ ୱାର୍କ ବାଲା ପାଇଯିବେ। ବଢ଼ିଆ କଲେକ୍ସନଟେ ଦେଖୁନ୍, ଇଟା ନୂଆ ଡିଜାଇନଟେ ଆସିଛେ, ବଢ଼ିଆ ସୁନ୍ଦର ବି ଡିଜାଇନ। ବ୍ଲାକ୍ କଲର୍ ଆଉ ୟେଲୋ କଲର୍ ଉପରେ ଅଛେ ଇ ସମ୍ବଲପୁରୀ ପିଓର କଟନ୍ ଶାଢ଼ୀଟା। ଦେଖୁନ୍, ବଢ଼ିଆ କଲେକ୍ସନଟେ ଇଟା ବି। ଇଟା ଦେଖୁନ୍, ଗ୍ରୀନ୍ କଲର୍ ଉପରେ ଡବଲ୍ ବର୍ଡର ସମ୍ବଲପୁରୀ ଶାଢ଼ୀ, ପୁରା ପୁରି ଗ୍ରୀନ୍ କଲର୍ ଆଉ ନେଭି ବ୍ଲୁ କଲର୍ ଉପରେ ଅଛେ। ପୁରା ଗର୍ଜସ୍ କଲର୍ଟେ, ବହୁତ ସୁନ୍ଦର ଲାଗୁଛେ ଇ ସମ୍ବଲପୁରୀ ଶାଢ଼ୀଟା ଦେଖିଲେ। ପୁରା ଚଉଡ଼ା ବର୍ଡର, ମାଛ ବର୍ଡର ଅଛେ ଏଥିରେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ କଲର୍ କମ୍ବିନେସନଟା ବହୁତ ସୁନ୍ଦର ଲାଗୁଛେ, ବଢ଼ିଆ କଲର୍ଟେ ହେଇଛେ। ଦେଖିପାରୁଥିବେ ଆପଣମାନେ, କେତେ ସୁନ୍ଦର ଲାଗୁଛେ ତାର କଲର୍ କମ୍ବିନେସନଟା। ଦେଖୁନ୍, ବଢ଼ିଆ କଲେକ୍ସନଟେ ହେଇଛେ, ବହୁତ ବଢ଼ିଆ ଲାଗୁଛେ, ବଢ଼ିଆ ସୁନ୍ଦର ଡିଜାଇନଟେ ହେଇଛେ। ଇଟା ଦେଖୁନ୍, ପୁରା ଚଉଡ଼ା ବର୍ଡର ଉପରେ ଅଛି, ବଢ଼ିଆ କଲର୍ ସମ୍ବଲପୁରୀ ଶାଢ଼ୀ, ପୁରା ଆମ୍ବ କଷି ଡିଜାଇନ ହେଇଛେ ପୁରା ବଡି ସାରା। ଆଉ ତାର ବର୍ଡରରେ ବି ଆପଣମାନେ ଏଥିରେ ବ୍ଲାଉଜ ପିସ୍ ୱାର୍କ ବି ପାଇଯିବେ। ତାର ଆଁଚଲରେ ବି ପୁରା ହେଇ ସେମ୍ ଡିଜାଇନ ହେଇଛେ। ଦେଖୁନ୍, ବଢ଼ିଆ କଲେକ୍ସନଟେ, ବଢ଼ିଆ ଡବଲ ବର୍ଡର ଉପରେ ଅଛି ଏଇଟା। ବହୁତ ସୁନ୍ଦର ଲାଗ୍ବା ପିନ୍ଧବାର୍ କେ ବି। ଦେଖୁନ୍, କେତେ ସୁନ୍ଦର ଲାଗୁଛେ ତାର ଡିଜାଇନଟା, ପୁରା ପାଖୁ ଦେଖୁନ୍। ବଢ଼ିଆ କଲେକ୍ସନଟେ ଇଟା ବି ହେଇଛେ, ବହୁତ ସୁନ୍ଦର ଲାଗୁଛେ, ବହୁତ ବଢ଼ିଆ ଡିଜାଇନଟେ ହେଇଛେ। ଇଟା ବି ଦେଖୁନ୍, ଗୁଟେ ପୁରା ସିମେଣ୍ଟ କଲର୍ ଆଉ ବ୍ଲୁ କଲର୍ ଉପରେ ଅଛେ ଇ ଶାଢ଼ୀଟା। ପୁରା ହାଫ୍ ହାଫ୍ ଡିଜାଇନ ଉପରେ ଆସବା। ଦେଖୁନ୍, ବଢ଼ିଆ କଲର୍ଟେ, ବଢ଼ିଆ ଡିଜାଇନଟେ ବି ହେଇଛେ। ତାର ଆଁଚଲ୍ ଦେଖୁନ୍, ପୁରା ଡେଲି ୟୁଜ୍ ଲାଗି ତ ପୁରା ମସ୍ତ ହେଇଛେ। ବଢ଼ିଆ ସମ୍ବଲପୁରୀ ଶାଢ଼ୀଟେ ଇଟା, ପିଓର କଟନ୍ ସମ୍ବଲପୁରୀ ଶାଢ଼ୀ ଇଟା ବି। ଦେଖୁନ୍, ବଢ଼ିଆ କଲେକ୍ସନ୍ଟେ, ବହୁତ ସୁନ୍ଦର ଲାଗୁଛେ। ବଢ଼ିଆ ପ୍ଲେନ୍ ଧଡ଼ି ଉପରେ ଅଛେ। ବଢ଼ିଆ ଲାଗ୍ବା ଏଇଟା ପିନ୍ଧବାର୍ କେ ବି। ପୁରା ଛୋଟ୍ ଛୋଟ୍ କାମ୍ ହେଇଛେ ତାର୍ ବଡିରେ। ଏଇଟା ଦେଖୁନ୍, ପୁରା ଗର୍ଜସ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀରେ କୋଣାର୍କ ଚକ୍ର ଆଉ କୋଣାର୍କ ମନ୍ଦିର। ବୁଆ, ମସ୍ତ ଲାଗୁଛେ, ୱାଓ! କେତେ ସୁନ୍ଦର ଲାଇନିଂ କାମ୍ ହେଇଛେ, ପୁରା ଫିନିସିଂ କାମ୍ ଦେଖୁନ୍ ତ। ପୁରା ସବଟା ଡିଜାଇନ୍ ଉପରେ ଅଛେ ପୁରା ବଡି ସାରା। ଆଉ ତାର୍ ଆଁଚଲଟା ବି ଦେଖୁନ୍, ପୁରା ଗର୍ଜସ୍ ଡିଜାଇନଟେ ହେଇଛେ, ବହୁତ ସୁନ୍ଦର ଡିଜାଇନଟେ ଇଟା ବି ହେଇଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଫିନିସିଂ କାମ୍। ଏଥିରେ ଆପଣମାନେ ପାଟ ବର୍ଡର ପାଇଯିବେ। ବହୁତ ସୁନ୍ଦର ଲାଗୁଛେ ତାର୍ ଡିଜାଇନ୍ ଆଉ ତାର୍ କଲର୍ କମ୍ବିନେସନଟା ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ବହୁତ ୟୁନିକ୍ କଲର୍ଟେ। ଇଟା ତ ଦେଖୁନ୍, ଆଉ ଗୁଟେ ଗର୍ଜସ୍ ଡିଜାଇନ୍, ପୁରା ଚଉଡ଼ା ବର୍ଡର ସମ୍ବଲପୁରୀ ଶାଢ଼ୀଟେ ହେଇଛେ। ଏତେ ସୁନ୍ଦର ଡିଜାଇନଟେ ଦେଖୁନ୍, ବହୁତ ସୁନ୍ଦର ଡିଜାଇନଟେ। ବଢ଼ିଆ କଲର୍ କମ୍ବିନେସନଟା ତ ବହୁତ ସୁନ୍ଦର ହେଇଛେ ତାର୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ବଢ଼ିଆ ୟୁନିକ୍ କଲର୍ଟେ, ୟୁନିକ୍ ଡିଜାଇନଟେ। ଏଇଟା ଗୁଟେ ନୂଆ କଲେକ୍ସନଟେ ଆସିଛେ, ଦେଖିପାରୁଥିବେ ଆପଣମାନେ। କେନ୍ସି ଭିଡିଓରେ ବି ନାଇଁ ଦେଖିଥିବେ, କେନ୍ସି ଦୁକାନେ ବି ନାଇଁ ଥିବା ଇ ଶାଢ଼ୀ। ଦେଖୁନ୍, ଯେନ୍ଟା କି ଇ ଭିଡିଓରେ ମୁଇଁ ଆପଣମାନଙ୍କୁ ଦେଖଉଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ତାର୍ ସମ୍ବଲପୁରୀ ଶାଢ଼ୀଟା, ବଢ଼ିଆ କଲର୍ଟେ। ଇଟା ଦେଖୁନ୍, ରାନୀ କଲର୍ ଉପରେ, ଗ୍ରୀନ୍ କଲର୍ ଉପରେ ବହୁତ ସୁନ୍ଦର ପୁରା ଡେଲି ୟୁଜ୍ ସମ୍ବଲପୁରୀ ଶାଢ଼ୀଟେ, ବହୁତ ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀଟେ। ବଢ଼ିଆ ଲାଗୁଛେ ତାର୍ କଲର୍ କମ୍ବିନେସନଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଇଟା ବି ପୁରା ଫୁଲ୍ ଫୁଲ୍ ଡିଜାଇନ ବଡି ସାରା ପାଇଯିବେ ଆପଣମାନେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ତାର୍ ପୁରା ଆଁଚଲଟା ତ ଦେଖୁନ୍, ପୁରା 10,000 ବାଗିର୍ ଲାଗୁଛେ ଯେ, ବାକି କମ୍ ଦାମ୍ ଇଟା ଇ ସମ୍ବଲପୁରୀ ଶାଢ଼ୀଟା। ଇଟା ଦେଖୁନ୍, ପୁରା ନର୍ତ୍ତକୀ ଡିଜାଇନ୍ ହେଇକରି କୋଣାର୍କ ଚକ୍ର ଅଛନ୍, କୋଣାର୍କ ଚକ୍ର ଉପରେ ନର୍ତ୍ତକୀ କରୁଛନ୍। ଦେଖୁନ୍, ପୁରା ସମ୍ବଲପୁରୀ ମିକ୍ସ ପାଟଟେ, ପୁରା ବ୍ଲାକ୍ କଲର୍ ଉପରେ ଅଛେ ଆଉ ପୁରା ସବଟା ଡିଜାଇନ୍ ଅଛେ ଦେଖୁନ୍ ନର୍ତ୍ତକୀ ଭିତରେ। ଇଟା ଦେଖୁନ୍, ନବକୋଠି ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ମିକ୍ସ ପାଟ। ଦେଖୁନ୍, ପୁରା ନବକୋଠି କେତେ ବଢ଼ିଆ ଲାଗୁଛେ, ବଢ଼ିଆ କଲେକ୍ସନଟେ, ବହୁତ ସୁନ୍ଦର ବି ଲାଗୁଛେ ଇ ଶାଢ଼ୀ ଦେଖବାର୍ କେ। ବହୁତ ବଢ଼ିଆ ସମ୍ବଲପୁରୀ ମିକ୍ସ ପାଟଟେ ଇଟା। ଇଟା ବି ଦେଖୁନ୍, ନବକୋଠି ସମ୍ବଲପୁରୀ ମିକ୍ସ ପାଟ ଏ। ବଢ଼ିଆ କଲେକ୍ସନଟେ ଇଟା ବି ହେଇଛେ। ଦେଖୁନ୍, ମାଛ ପୁରା ବହୁତ ୟୁନିକ୍ ଡିଜାଇନଟେ ହେଇଛେ ଇ ସମ୍ବଲପୁରୀ ମିକ୍ସ ପାଟଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ତାର୍ କଲର୍ କମ୍ବିନେସନଟା, ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଇଟା ବି ଦେଖୁନ୍, ଏଇ ନବକୋଠି ସମ୍ବଲପୁରୀ ମିକ୍ସ ପାଟ। ବଢ଼ିଆ ବଢ଼ିଆ କଲେକ୍ସନ୍ ମୁଇଁ ଆପଣମାନଙ୍କୁ ଦେଖଉଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆଉ ଯେନ୍ମାନଙ୍କୁ ବି ମୋର୍ ଶାଢ଼ୀ ପସନ୍ଦ ଲାଗୁଛେ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଇଟା ବି ଦେଖୁନ୍, ହେଇ ନବକୋଠି ସମ୍ବଲପୁରୀ ମିକ୍ସ ପାଟ, ବହୁତ ସୁନ୍ଦର ତାର୍ ଆଉ ଗୁଟେ କଲର୍ ଇଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ବଢ଼ିଆ କଲେକ୍ସନଟେ ଇଟା ବି ହେଇଛେ, ବହୁତ ସୁନ୍ଦର ଡିଜାଇନଟେ, ବଢ଼ିଆ କଲର୍ଟେ ବି ହେଇଛେ, ବଢ଼ିଆ ବି।